ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ। ଆଉ ମତେ ତ ଜର୍ ହେଇଯାଇଛେ, ତ ମୁଇଁ, ଆମେ କେହି, ତାର୍ ମାନେ ଘରର୍ ସଭେ ଭଲ୍ ଅଛନ୍, ମୁଇଁ ଟିକେ ଖରାପ୍ ଅଛେଁ। ତ ଚାଲୁନ୍, ଆଜିର ଭିଡିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଏଟା ଦେଖୁନ୍, ମୁଇଁ ହସ୍ପିଟାଲ ଯିବାର୍ ଲାଗି ବାହାରିଥିଲି। ତ ଏଟା ସକାଲୁ ଏଟା ତାର୍ ବାପା କହିଲେ ହସ୍ପିଟାଲ ଦେଖେଇକିରି ପଲେଇ ଆଇବୁ ବୋଇଲେ, ଏଟା ବାହାରିକିରି ମୁଇଁ ଯାଉଥିଲି। ତ ଏଟା ମୁଇଁ ଶାଲ୍ ଗୁଟେ ଉଢ଼ି ନେଇଛେଁ, ମତେ ତ ବହୁତ୍ ଥଣ୍ଡା ଲାଗୁଥିଲା, ତ ଏଟା ଉଢ଼ି ପକାସି ବୋଲି ଉଢ଼ିଲି। ଏଟା ଦେଖୁନ୍, ବାବୁ ମାନଙ୍କର୍ ଲାଗି ଭାତ୍ ବି ରନ୍ଧା ହଉଥିଲା। ତ ଏଟା ଦେଖୁନ୍, ଭାତ୍ ଫୁଟୁଛେ ତେଲ୍, ଆଉ ଭାତ୍ ନାଇଁ ହେବା ତେଲ୍, ଆଉ ଟିକେ ହେବା। ଏଇଟା ଖଟା ଆଉ ତାକର୍ ଲାଗି କରାହେବା ଚନା ମସଲା। ଆଉ ଆମର୍ ସାନ୍‌ଟା ଏଇଟା ଛାଣୁଥିଲା ବରା। ମୁଇଁ ସିଆଡ଼େ ଟିକେ କରି ଲାଗୁଥିଲି, ଜର୍ ଆନଲେ ବି କାଁ କରବ, ସକାଲର୍ କାମ୍ ତ ବହୁତ ଭିଡ଼୍ ଥିସି, ତ ହେଥିର୍ଲାଗି କେତେ ଏକ୍ଲା କରବା ବଲସେ, ମୁଇଁ ବି ଏଇଟା କରୁଥିସି। ତ ଦେଖୁନ୍, ଚନାକେ ଭାଜି ସିଝେଇ ନେଇଛେ ଟିକେ, ଆଉ ଏଇଟା ତାହିଁରୁ ତେଲରେ ଫ୍ରାଏ କରିନେମି, ଆଉ ତାହିଁରୁ ଏଥିର୍ ଉପରେ ପିଆଜ, ପାତଲଘଣ୍ଟା, ମସଲା ଦେଇକିରି ଚନା ମସଲା ବନେଇମି। ତ ଦେଖୁନ୍, ଚାଉଲ୍ ବରା ଆମର୍ ବନା ସରଲା। ପୁରା ପଶ୍ଚିମ ଓଡ଼ିଶାର ଫେମସ୍ ଯେନ୍ଟା କି ଚାଉଲ୍ ବରା, ସମସ୍ତେ ଖାଏସନ୍, ମତେ ତ ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ଏଟା ଆରବ ଟିଉସନ୍‌ନୁ ପଲେଇ ଆଇଥିଲେ ନ, ତ ସେ ତାକୁ ଦେଇଥିଲି ଚାଉଲ୍ ବରା, ଚନାର ଚଟନି ଯେନ୍ଟା ଥିଲା। ଡେଲି ତ ଆମେ ହେଇଟା ଚଟନି ବନାସୁଁ, ଟମାଟର ଖଟା ଟିକେ, ଆଉ ଥିଲା ମୁଢ଼ି ଆଉ ଲାଲି ଚାହା, ଯେନ୍ଟା ଆମର୍ ଦେଶୀ ଖାନା। ତ ଏଇଟା ଯେନ୍ଟା ଲାଲି ଚାହା ଆଉ ମୁଢ଼ି ନାଇଁ ହେଲେ ବିଲକୁଲ ଚଲି ନାଇଁ ହୁଏ। ଆଉ ଏହା ଦେଖୁନ୍, ମୋର୍ ମେଡିସିନ୍ ଯେନ୍ଟା କି ହସ୍ପିଟାଲନୁ ଡକ୍ଟର ଦେଇଛନ୍। ତ ସେଟା ତ ଗୁଟେ ଦେଖିଥିଲେ କେତେଟା ମେଡିସିନ୍, ଇଟା ଫେର୍ ଦେଖୁନ୍ କେତେ ମେଡିସିନ୍, ଇଟା ବି ମାସ୍‌କର୍ ଖାଇବାର୍‌କେ ପଡ଼ବା। ତ ଜରର୍‌ଟା କେତେ ଦିନ୍ ଦିଆହେଇଛେ, ଆଉ ଗୁଟେ କାଣା ଭିଟାମିନ୍ ଅଭାବ୍ ଅଛେ ବୋଇଲେ, ତ ସେଥିର୍ ଲାଗି ମାସେର ମେଡିସିନ୍ ଫେର୍ ଦେଇଛନ୍। ତ ସବୁଦିନ୍ ତ ମତେ କେନ୍ତା ଖାଲି ଜର୍ ଆନୁଛେ, କାଣା ଭିତରେ ବେମାର୍ ହଉଛେ କି କାଣା ହଉଛେ, ଭଗବାନ୍ ଜାନବା ସେଟା। ତ ଦିହି ତ କେତେବେଳେ ମୋର୍ ଭଲ୍ ନାଇଁ ରହେବାର୍। ତ ଦେଖୁନ୍, ଇହାଦେ ମେଡିସିନ୍ ଇଟା ସବୁ କେତେଟେ, ତ ଏଟା ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ନେସି ବୋଇଲି ଆଉ କେତେ ମେଡିସିନ୍। ଦେଖୁନ୍, ଖାଲି ପେଟେ ଯେନ୍ଟା କି ମୁଇଁ ଖାଏସି, ତ ସେଥିର୍ ଖାଲି ପେଟଟା ଖାଉଛେ, ଏଥିର୍ ଖାଲି ପେଟଟା ଖାଉଛେ ବେଲେ ମେଡିସିନ୍ ମତେ କିନି ବହୁତେ ହେଭି ହେଇଯାଉଛେ। ଆଉ ଏଟା ଦେଖୁନ୍, ଜରର୍ ମେଡିସିନ୍ ଯେନ୍ଟା, ତ ଏଟା ଥିଲା ରାତିରେ ଗୁଟେ ଗୁଟେ ଖାଇବାରଟା, ଏଟା ଭିଟାମିନ୍ କ୍ୟାପସୁଲ୍ ଥିଲା, ଆଉ ଏଟା ଥିଲା ଆଣ୍ଟିବାୟୋଟିକ୍, ଯେନ୍ଟା କି ଜର୍‌ରେ ହେବାର୍, ଜର୍ ଯେନ୍ ହଉଛେ ନାଇଁ କେଁ, ଜର୍ ଛାଡ଼ବାର୍ ଲାଗି ଏଟା ଖାଉଛେଁ ମୁଇଁ ମେଡିସିନ୍। ତ ହେଟା ଦେଖୁନ୍, ଜର୍‌ର ମେଡିସିନ୍, ଆଉ ଏଇଥୁ ବେଗ୍‌ରେ ଯେନ୍ ଅଛେ, ଯେନ୍ ମୋର୍ ଗୋଡ଼୍ ଲାଗି ନାଇଁ କେଁ ଦେଖେଇ ଯାଇଥିଲି, ସେଥିର୍ ମେଡିସିନ୍ ସବୁ। ତ ଏଇ ମେଡିସିନ୍ ମାନଙ୍କୁ ମୁଇଁ କିନି ଅଲଗା ଅଲଗା ରଖିଛେଁ, ଫେର୍ ଜାନି ହେବା ନାଇଁ ହେବା ବଲସେ। ଆଉ ଏଟା ଦେଖୁନ୍, ଯେନ୍ଟା ପ୍ରେସକ୍ରିପସନ୍ ଯେନ୍ଟା ଆମେ ଡକ୍ଟରନୁ ଦେଖେଇଥିଲୁ, ଡକ୍ଟର ଦେଖିଥିଲେ ଆଉ ଲିଖିଥିଲେ, ଆଉ ତାହିଁରେ କି ଆମେ ହେନୁ ମେଡିସିନ୍ ଷ୍ଟୋର୍ ଅଛେ ବେଲେ ନାଇଁ କେଁ, ହେନୁ ମେଡିସିନ୍ ଘିନି ପକେଇଥିଲୁ। ତ ଭଲ୍ ନାଇଁ ଲାଗଲେ ଭଏସ୍ ଓଭର୍ ଦେଲେ ଭଲ୍ ନାଇଁ ଲାଗବାର୍। ଆପଣମାନଙ୍କୁ ଯଦି ଟିକେ ଅଡ୍ ଲାଗୁଥିବା ବେଲେ, ମାଫ୍ କରବେ। କାଁ କର୍ମା କହ, ଥଣ୍ଡା ଫଣ୍ଡା ହେଇଥିଲା, ହେନ୍ତା ଏକା ହେସି। ଆଉ ତଲେ ଇଟା ନାଇଁ କେଁ ବାବୁର ହାତେ ନାଇଁ କେଁ କଟା କଟା ବାଗିର୍ ହେଇଛେ, ହେଥିରେ ମଲମ୍ ଟେ ଲିଖେଇ ବୋଲିଥିଲି, ଆଉ ସେଟା ମୁଇଁ ଆନିଛେ ଯେ ନାଇଁ କେଁ ଲଗଉଛନ୍ ଯେ ଛାଡ଼ି ଯାଉଛେ। ତ ମୋର୍ ଭଏସ୍ ଟିକେ ଆପଣମାନଙ୍କୁ ଅଡ୍ ଶୁଭୁଥିବା, ତ ଭଲ୍ ନାଇଁ ଲାଗବାର୍ କିନି ହେଥିଲାଗି। ଆଉ ଦେଖୁନ୍, ବେଲାନିର୍ ଖାନାରେ ଭାଜି ଶାଗ୍, ଯେନ୍ଟା କି ରାସ୍‌କଳା ଶାଗ୍ କରାହଉଥିଲା। ଆଉ ଏଟା ପିଆଜ୍, ଅଦଲି, ଯେନ୍ଟା ବରି ବଲସନ୍ ଆଉ ଶୁଖା ମିର୍ଚା ଦେଇକିରି କରାହେଇଛେ। ଆଉ ଇଆଡ଼େ ଅଛେ ତରକାରୀ, ବନ୍ଧାକୁବିର ତରକାରୀ ଯେନ୍ଟା ସନ୍ତୁଲି କରି କରାହେଇଛେ। ଏଟା ବନ୍ଧାକୁବିର ସନ୍ତୁଲା ହେଇଥିଲା ଆଉ କିନି ବାଇଗଣର ଭର୍ତ୍ତା କରାହେଇଛେ। ଆଉ ଏଟା ଦେଖୁନ୍, ଭାତ୍ ଅଛେ, ଭାତ୍ ତ ଗରମ ଭାତ୍ ଇଟା। ଆଉ ତାର୍ ବାପା ତେହେରୁ ଆସି ଯାଇଥିଲେ ନ, 1 ବଜେ ପାଖାପାଖି ହେଇଯାଇଥିଲା ନ, ତ ହେଥିଲାଗି ତାହାକୁ ଦେଇଦେଇଥିଲି ଭାତ୍, ତାପରେ ଖାଇଲେ ପଖାଲ୍। ଆଉ ମୁଇଁ ବି ଭାତ୍ ଆନି ପକେଇଥିଲି ଏକେ ସାରି ଖାଇମୁ ବୋଲିକରି। ତ ଆମେ ଦୁହି ଜଣ ଇହାଦେ ଖାଇ ପକାମୁ। ଆଉ ତାର୍ ବାପାକେ ବି ଦେଇଛେଁ ପଖାଲ୍, ଆଉ ମୁଇଁ ବି ଏଟା ଦେଖୁନ୍ ପଖାଲ୍ ଆନିଥିଲି। ପଖାଲ୍ ଭାତ୍ ଖାଇଲେ ଭଲ୍ ଲାଗ୍ବା ବୋଲି ପଖାଲ୍ ଭାତ୍ ଆନିଥିଲି। ଆଉ ଦେଖୁନ୍, ଫେର୍ 4 ବଜେ ଆଡ଼େ ବାବୁମାନେ ଯାଇଥିଲେ ନାମ ଦେଖି। ଆମର୍ ଇନ ଯମୁନା ବାହାରେ ନାମ ହଉଥିଲା, 16 ପହରି ନାମ ଯଜ୍ଞ, ଯେନ୍ଟା କି ବହୁତ ହି ବଢ଼ିଆ ଲାଗ୍ସି। ଆମେ ଲେକିନ୍ ନାଇଁ ଯାଇ, ଛୁଆମାନେ ଯାଇଥିଲେ, ତ ଭିଡିଓ କରି ଆନିଥିଲେ, ତ ମୁଇଁ ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିନେଇଛେଁ। ତ ଭିଡିଓରେ ଆପଣମାନେ କଣ୍ଟିନ୍ୟୁ କରୁନ୍। ଦେ ରେ। ଏ ଚିକେନ ପାର୍ଟି, ଇଆଡ଼େ ଦେଖ, ଫଟୋ ଘିଚମି। ଏ ଆରବ, ଏ ନନ୍ଦୁ ଦେଖ। ଆରବ, ଆରବ। ଆରବ। ଚିକେନ ପକୋଡ଼ା ଟିକେ। ଲେଗ ପିସ୍ ଘିଚ ରେ ଚିକେନ। ନା ଦିସଲା ବର୍ଗର ୟାର। ତୋର ମାମୁଁ ଏରା ତମକୁ ମଉକା ନା ଆଉ। ହଁ, ହସା ଲାଗି। ଫଟୋ ବି ଘିଚମି କେଁ? ଗୋଟେ ଖାଉଛେ, ପରା କମେଣ୍ଟ କରିଦେ। ରାତିର ଖାନା ଯେନ୍ଟା ମୁଇଁ ଖାଉଥିଲି। ତ ଫ୍ରେଣ୍ଡ, ବ୍ଲଗ୍‌ଟା ଇନୁ ଏକା ଏଣ୍ଡ କର୍ମା, ଦେଖା ହେବା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା, ବାଏ ବାଏ।